ଚାର। ଗର୍ଭ ଚଞ୍ଚାର ବୋଲୁଛନ୍। ଇ ଗର୍ଭ ଚଞ୍ଚାର କେନ୍ତାଟା ଗୋ ମାମୁ? ମୁଇଁ ବାହାକ ସଞ୍ଚାର, ପାଲା ସଞ୍ଚାର ଶୁନିଥିନି। ହଁ। ଇ ଗର୍ଭ ସଞ୍ଚାର ପୁଣି କାଣା ଗୋ ମାମୁ? ପୁଣି କାଣା ଯେ ମୁଇଁ ପୁଣି ନାଇଁ ଜାନଲ। ହଁ, ଜାନେ ଗୋ ମା। ନାଇଁ ଜାନ ତାହେଲେ। ହଁ। ହେନ୍ତା ହେଲେ ପଲ ତମେ। କାହିଁକି? ଘରକେ ଯ। କାଁ ହେଲା ଯେ? ନାଇଁ କହିପାର ବୋଲୁଥିବ ତମେ। ବେଲେ ଗର୍ଭ ଜ୍ଞାନ ବେଲେ କାଣା ମୁଇଁ ନି ବୁଝିନି। ନି ବୁଝିଲ। ନାଇଁ ବୁଝିନି ଲୋ ବନି। ସତେ ବୋଲ। ହାଇ। ଯେତେବେଲେ ମା ମାନେ ଗର୍ଭବାସ ଯାଏସନ୍, ଯାଏସନ୍। ଗୁଟା ଗୁଟା କଥା କହେବ। ହଁ ଗୋ। କେତେବେଳେ ତାଲୁ ହେସି, କେତେବେଳେ କାନ୍ ହେସି, କେତେବେଳେ ଆଖ୍ ହେସି, କେତେବେଳେ ଚକୁ, ଚତମ ଆଖି ହେସି, ଟୁଣ୍ ହେସି, ସବୁ କହେବ। ହଁ। ହାୟ, ହାୟ। ହେନ୍ତା ନୁହେଁ ମାମୁ, ନନୀ ଘରେ କହୁଛନ୍, ଯେତେବେଲେ ଆମର ନାରୀ ଜାତିଟା ଗର୍ଭବତୀ ହେସୁଁ, ଗର୍ଭାବସ୍ଥା ସମୟରେ ଯେତେବେଲେ ମା ଭଉଣୀ ମାନେ ଗୁଟେ ଛୁଆକେ ନିଜର ଗର୍ଭେ ଧରସନ୍, ପ୍ରକୃତରେ ସେ ଛୁଆକେ ଭଗବାନ ମାଙ୍କର ଗର୍ଭରେ କେତେ ଦିନେ ଗଢ଼ସନ୍, ସେ ଛୁଆର ହାତ କେତେ ଦିନେ ହେସି, ନଖ କେତେ ଦିନେ, ଗୋଡ଼ କେତେ ଦିନେ ହେସି। ପ୍ରକୃତରେ ମାନବ ଜନ୍ମ ଦେଇଛନ୍ ଭଗବାନ, ମାନବ ଜନ୍ମ ହେଲା ଯେ ଶ୍ରେଷ୍ଠ ଜନ୍ମ। ମାନେ ପିଣ୍ଡକେ କେତେ ଦିନେ ଇ ପିଣ୍ଡକେ ଭଗବାନ ପ୍ରକୃତରେ କେତେ ଦିନେ ଗଠନ କରିଛନ୍, ଆଉ କେନ୍ତା କେନ୍ତା କରି ଗଠନ କରିଛନ୍। ହେଟା ତମେ ନି ପଚରଉଛନ୍। କେଡ଼େ ବଡ଼ କଥା ଗୋଟେ ପଚରଉଛନ୍, ଦେଖ ବାରିଟା ବସ ଯେ। କାଁ କରବ ରେ ବନି? ଆମେ ହେମି। କାଣା ହେବ? ଏ ମା ଯେ କାଣା ହେବା ଗୋ ମା? ସଭାପତି ହେମି ନାଇଁ ଗୋ। ସଭାପତି ହଉଛେ ଭାଇ, ଖାଇ। ବେଲେ ନାନୀ, ତମେ ମୋର୍ ଯଦି ବି ନିଜର୍ ମା ଘରେ ଥାଇ କରି ଶୁନିଥିମି ବେଲେ ମୋର୍ ଶାଶ ଘରକେ ଗଲେ ମୋର୍ ନନ୍ଦ ପାଇଲେ କହେମି ବୋଲଛ। କାଁ ସେ ହେମି ବୋଲଛ ରେ ବାଇରି? ଖଟିଗଲେ କହେବା। କାଁ ହେଲା ଯେ ନାଇଁ ନେବେ ଗୋ? ହେଟା ତ ଚଲନ ଖରାପ ଗୋ ମା, ଦେଖୁଛୁ ବୁଢ଼ୀ ହଉଛି ନା ତାର। କାଁ ଚଲନ ଖରାପ ଗୋ? ଏ ବୁଆ, ପିଲା ସାଙ୍ଗେ ଯେନେ କରୁଛି, ତାର ଘର ଦ୍ୱାର କାଦୋ ହେଇଯାଉଛି। କାଁ କରଛନ୍? ତୁ ତୁ କରିଦେସି ଘରେ। ହେନ୍ତା ନୁହେଁ ମାମୁ। ହଁ ମା। ଆମ ନନୀ ଲାଗି ଘର ଦ୍ୱାର ଆସିଥିଲେ ଗୋ। ବଡ଼ ବଡ଼ ଘର ବନାଇଥିଲେ। ଏଡ଼େ ଏଡ଼େ ଘର ହେଲେ ଲୋକ ନାଇଁ, ସେଇ ଖାଲି ବଡ଼ ବଡ଼ ଘର ବନାଇଥିଲେ ନ। କେନ୍ ନା ଭାଇ ଖଟ ମୁଦ୍ରି ଗୋ। ବେଲେ ମାମୁ ଗୋ, ପ୍ରକୃତରେ ମାତାଙ୍କର ଗର୍ଭ ସଞ୍ଚାର କବା ପଡ଼ବା। ହିମା ରାଧିକା ବୋଇଲେ ନଣନ୍ଦ ଶୁଣ ଗୋ। ହରେ କଗୁ ଅଛି ନାନୀ ମୋ। ଆଗୋ ଇ ମାତା ଗର୍ଭ ଜ୍ଞାନ। ଇଟା ହେଲା ଯେ ଆମର ନାରୀ ଜାତିର କଥା। ନାରୀ ବୋଇଲେ କାଣା ଗୋ? ନାରୀ ବୋଇଲେ ଟୁକେଲ ପିଲା। ପୁଲା ବସନ୍, ଟୁକେଲ ପିଲା ଗୋ ତ ପୁଲା ବସନ୍। ଯେ ଟୁକେଲ ପିଲା ଯେତେବେଲେ ଗର୍ଭବତୀ ହେସନ୍, ଆମର ନାରୀ ଜାତିର କେତେ ଥର ଜନମ ହେସି ଜାନିଛ? କେତେ ଥର ହେସନ୍? ତିନ୍ ଥର ଜାତି ଜନମ ହେସନ୍। ତୋର କେଶୁଆ ବାଲାର ମେହେଜି ପଲାଲା ଭେଲ ଯେ ଗାଲେ ହାତ ଥାପି କରି ବସିଛି ଗୋ। ଓହୋ, ହେନ୍ତା କେ। ମାମୁ ଗୋ, ଆମେ ତିନ୍ ଥର ଜନମ ହେସୁ ନାରୀ ଜାତି ଗୋ। ତିନ୍ ଥର? ହଇ। ତମକୁ ଟିକେ ଲାଜ ଲାଗବାର କଥା। କାଁ ହେଲା ଦି ଲାଜ ଲାଗବା ଗୋ? ତିନ୍ ଥର ତମେ କେନ୍ତା କରି ଜନମ ହେସ? କେନ୍ତା କରି ଜନମ ହେସୁ? ଯେତେବେଲେ ଗୋ ମାମୁ, ନିଜର ମା ଗର୍ଭୁ ଆମେ ଝିଅ ରୂପରେ ପ୍ରଥମେ ଜନମ ହେସୁ, ହେଟା ପହେଲା ଆମର ଜନମ। ହଁ, ହଁ। ପହେଲା ଜନମ ହେଟା। 2 ନମ୍ବର ଜନମ ହେଲା ଯେ ଯେତେବେଲେ ଆମେ ନିଜର ବାପା ଘରେ ଥାଇ କରି ଆମେ ରଜବତୀ ହେସୁ। ରଜବତୀ। ସେଟା ହେଲା ଯେ ଆମର 2 ନମ୍ବର ଜନମ। ଆମେ ହେଇଯାସୁ ସେ ସମୟରେ ପରଗୋତ୍ରୀ। ହଁ, ହଁ। ଆସିଗଲା 3 ନମ୍ବର ଜନମ। 3 ନମ୍ବର ଜନମ ହେଲା ନିଜର ଗର୍ଭୁ ଯେତେବେଲେ ଆମେ ଗୁଟେ ଛୁଆକେ ଜନମ କରିଦେସୁ। ଆମର ଟୁକେଲ ଲୁକର ଜୀବନ କହେସନ୍ ଯେ ଟାଟକୁନେ। କାଏଁଥି ଲାଗି? ନାରୀ ଯଦି ବି ନିଜର ଗର୍ଭୁ ଭଲ୍ କରି ସନ୍ତାନ ଗୁଟେକେ ଜନ୍ମ ଦେଲା ତ ଭଲ୍। ହଁ, ହଁ। ସେ ନାରୀ ଯଦି ବି ଛୁଆକେ ଜନ୍ମ କରି ନି ପାରଲା ବେଲେ ତାର ଜୀବନଟା ଗଲା। ଗଲା। ଛାଟ ଗଲା। ତେଣୁକରି ଆମେ ତିନ୍ ଥର ଜନମ ହେସୁ। ହିମା ରାଧିକା ବୈନେ ନଣନ୍ଦେ ଶୁଣ, କଗୁ ଅଛି ନନୀ ମୋର ମାତା ଗର୍ଭ ଜ୍ଞାନ। ଆରେ କଗୁ ଅଛି ନନୀ ମୋର ମାତା ଗର୍ଭ ଜ୍ଞାନ। ଆରେ ଛଅ ଭାଗ ରଜକୁ ନନୀ ହୋ ଏକ ଭାଗ ବୀର୍ଯ୍ୟ। ଛଅ ଭାଗ ରଜକୁ ନନୀ ହୋ ଏକ ଭାଗ ବୀର୍ଯ୍ୟ। ଆର୍ ପାଣି ପବନ ମିଶିନ ବିରାଜ ଇ ତେଜ। ଇ ଦିନ 12 ନକ୍ଷତ୍ର ଦେଖିଣ ଗୋ। ଇ ନନୀ ମାତା ହୁଅନ୍ତି ଗର୍ଭବାସ। ଶୁଣ ନାନୀ ନଣନ୍ଦେ ମା। ଶୁଣ ନାନୀ ନଣନ୍ଦେ ମା। ସତେ ପରମ ବ୍ରହ୍ମ ମାତା ଗର୍ଭେ ହେଲେ ମିଲନ। ହି ଦେଖ ପରମ ବ୍ରହ୍ମ ମାତା ଗର୍ଭେ ହେଲେ ମିଲନ। କଥା ଲୋ। କଥାରେ କାଁ ବୋଲି ଲୋକେ କହେସନ୍, ପିତା ମାତା ଯୁକ୍ତ କାଲେ, ବିଧି ଲେଖିଛି କପାଲେ। ଯେତେବେଲେ ଆମର ମା ବାପାଟା ଯୁକ୍ତ କରସନ୍, ସେ ସମୟରେ କାଣା ହେସି? ମାଙ୍କର ଅଙ୍ଗରୁ ଯେ ଛଅ ଭାଗ ରଜ, ଆଉ ବାପାଙ୍କର ଅଙ୍ଗରୁ ଯେ ଏକ ଭାଗ ବ୍ରହ୍ମ ଯେତେବେଲେ ଖସି ଯାଏସି, ଦୁହେଁ ଯେତେବେଲେ ମିଶି ଯାଏସି ମାମୁ, ଯାଇକର ସେ ବ୍ରହ୍ମଟା, ବାପାଙ୍କର ବ୍ରହ୍ମଟା ମାଙ୍କର ପଦ୍ମ ପୁଷ୍ପ ଭିତର କେତେ ଚାଲି ଯାଏସି। କେନ୍ତା ଗତିରେ ଯାଏସି? ଗୁଟେ ଛୁଞ୍ଚି ମୁନରେ ସେ କଣା ଆକାରେ ଚାଲି ଯାଏସି। ଛୋଟ କଣା ଥିସି। ଯେନ୍ତା ଛୋଟ କଣା ଥିସି, ହଁ, ହଁ। ହେନ୍ତା କଣା ରୂପରେ ସେ ପଲେଇ ଯାସି ମାଙ୍କର ଗର୍ଭସ୍ଥଳ। ବ୍ରହ୍ମ ଗତି କରସି ମାର ପଦ୍ମ। ମାଙ୍କର ପଦ୍ମ। କ୍ୟା ବାତ, କ୍ୟା ବାତ। ହେଲେ ସେ ଯାଇକର ସାଙ୍ଗେ ସାଙ୍ଗେ ଲାଗି ନି ଯାଏ ଗୋ ମାମୁ। କେନ୍ତା କରସି? ସେ ବିନ୍ଦୁ ରୂପରେ ଯାଇକର ଘୁରି ବୁଲୁଥିସି ଗୋ। ବୋଲେ ବୁଲୁଥିସି। ହଁ ମାମୁ। ହଁ, ମା। ଜାନିଛେ ତୋର କେଶିଆ ମାଷ୍ଟର। ହଁ, ସେ ଜାନିଛେ। କାସେ ଗୋ ମାମୁ? ତାପରେ କାଣା ହେ? ହାଗୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା। ଆଚ୍ଛା। ଏ ମା, ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ଓହ ପବନ ସ୍ୱରୂପେ ବିରାଜୁଥିଲା। ଆଗୋ ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତକ୍ଷଣେ ତେ ଫୁଲ ମୁଦ୍ରିତ ହୋଇ। ଯେତେବେଲେ ଗୋ ମାମୁ ମାଙ୍କର ଗର୍ଭରେ ଯାଇକର ବାପାଙ୍କର ବ୍ରହ୍ମଟା ଘୁରି ବୁଲୁଥିସି, ତ ଯେତେବେଲେ ଗୋ ମାମୁ 8 ଦିନ କି 9 ଦିନ ପୁରି ଯାସି, ଆଚ୍ଛା, ଆଚ୍ଛା। ସେ ବ୍ରହ୍ମ ଯାଇକର ଯେତେବେଲେ ମାଙ୍କର ପଦ୍ମ ପୁଷ୍ପରେ ଲାଗି ଯାସି, ମା ଭଉଣୀ ମାନେ କାଁ କରସନ୍? କାଁ କରସନ୍? ଦିନ ବାର ନକ୍ଷତ୍ର ତିଥି ଧରି କରି, ହଁ, ହଁ। ଗର୍ଭବତୀ ହେସନ୍। ଯେତେବେଲେ ନାରୀ ମାନେ ଗର୍ଭବତୀ ହେସନ୍, ହଁ। ନାରୀ ମାନଙ୍କର ତାକର ମୁଖ ଯେତେ ବି ସୌନ୍ଦର୍ଯ୍ୟ ଥାଉ, ତାକର ଚେହେରାଟା ବଦଲି ଯାଏସି। ମାନେ ପରିବର୍ତ୍ତନ ହେଇଯିବା। ପରିବର୍ତ୍ତନ ହେଇଯାଏସି। କେନ୍ତା? କେନ୍ତା ହେସି? ହଁ, ମା। ସେ ନାରୀକେ ସଦା ସର୍ବଦା ଅଳସୁଆପନ ଚେପି ଆନସି ଗୋ ମାମୁ। ସଦା ସର୍ବଦା ସେ ନାରୀକେ ଦେଖବ ଯେ ଗୋ ମାମୁ, ତାକର ମନଟା ବିଚଳିତ ରହିବା। ମାନେ ଚଞ୍ଚଲ ନି ଥାଏ। ଚଞ୍ଚଲ ନି ରହି। ଅଳସୁଆ ଢାକି ଅଳସୁଆ ଢାକି ଆନବା, ଆଉ ସେମାନକେ ଅରୁଚା କରି ବସବା। ଖାଇବା ପିଇବା ଲାଗି ଇଚ୍ଛା ମନ ନି ଲାଗିଲା। ଆରେ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜୁଥିଲା, ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତକ୍ଷଣେ ତେ ଫୁଲ ମୁଦ୍ରିତ ହୋଇ, ଆଗୋ ଜୀବ ଠାବ ହେଲା 8 ଦିନରେ। 9 ଦିନଟାରେ 7 ମାସ ଯାଏ, ଆଗୋ 9 ଦିନଟାରୁ ଗୋ 7 ମାସ ଯାଏ, ଇ ପିଣ୍ଡ ତିଜି ନା ଗୋ ଇଲା ମର ଗେଲେ ଗି। ମାତା ଗର୍ଭବାତ ଗେଲା, ମାତା ଗର୍ଭବାତ ଗେଲା। ନାନୀ, 9 ଦିନରୁ, ହଁ, 7 ମାସ ତକ୍, ହଁ, ମାଙ୍କର ଗର୍ଭରେ, ହଁ, ଭଗବାନ ପିଣ୍ଡ ସୃଷ୍ଟି କରସନ୍। ହଁ। ପିଣ୍ଡ ଗଠନ କରସନ୍। ହଇ ଗୋ ମାମୁ। ହଇ ଗୋ। ମୂର୍ତ୍ତିକେ କେ? ମୂର୍ତ୍ତିକେ ବଲତ। ନାନୀ, ତ କାହିଁ ଯେ ଜାନଛ? ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ବୋଲି ତିନି ପୁର ଅଛି। ହଁ, ହଁ। ହେଲେ କହେସନ୍, ଶରୀର ଜ୍ଞାନରୁ ଯେ ଜ୍ଞାନ ନାଇଁ। ଜ୍ଞାନ ନାଇଁ। ଭୂମି ଛଡ଼ା କୌଣସି ଚାଷ ନାଇଁ। ମା ବାପା ଠାରୁ ବଡ଼ କୌଣସି ଦେବୀ ଦେବତା ନାଇଁ। ସ୍ୱର୍ଗ ହେଲା ଯେ ମାମୁ ଆମର ତାଲୁ, ମର୍ତ୍ତ୍ୟ ହେଲା ଯେ ପିଣ୍ଡ, ଯେନ୍ଟା କି ମଝିର ଭାଗ, ପାତାଳ ହେଲା ଯେ ଆମର ପାଦ। ଇ ତିନ୍ ଜିନିଷକେ ନେଇ କରି ମାନବ ଜନ୍ମଟା ଦେଇଛନ୍ ଭଗବାନ। ବୋଲେ ତିନଟା ଜିନିଷ ରହେଲା ଯେ କରି ମାନବଟା ପ୍ରକୃତରେ ଜନ୍ମ ନେଇ ପାରବା। ହେଲେ ପ୍ରଥମେ କେନ୍ ଅଂଶକେ ଗଲେ ଭଗବାନ ଜାନଛ ଗୋ? ହି ପ୍ରଥମେ ତାଲୁକା ଗଲା ନିର୍ମାଣ ଗୋ। ଆରେ ମଗା ତ ନେବ ଲାଗିଲା ପୁଣ। ହେ ଗୋ ମାମୁ, ଯେତେବେଲେ ମାଙ୍କର ଗର୍ଭରେ ଭଗବାନ ପହଲା ଗଲେ, ଆଚ୍ଛା। ହେଲେ କାଣାକେ ଗଲେ ଜାନଛ? କାଣାକେ ଗଲେ ଗୋ? ଇ ତାଲୁକେ ପହଲା ଗଲେ। ଓହୋ, ପହଲା ଆଲୁକେ ଗଢ଼ଲେ। ତୋର ବୁଆର ମୁଡର ଆଲୁକେ ଗଢ଼ଲେ ମା ପଥର। ଆଲୁ, ତାଲୁ, ତାଲୁ। ତାଲୁ ମାନେ ଗୋ, ଆଲୁ ବଲତ ଯେ। ତାଲୁ। ତାଲୁ, ତାଲୁ, ଇ ତାଲୁକା ରନ୍ଧ୍ର, ଯେନ୍ଟା କି ତମର ହେ ମୁଡେ ଅଛେ, ଦେଖ ତ, ଏଟା ଟାମଡି ଦେଖ। ତାଲୁ, ତାଲୁ। ତାଲୁ ବୋଇଲେ ଫେର। ତାଲୁ ଗୋ। ହି ପ୍ରଥମେ ତାଲୁକା ଗେଲା ନିର୍ମାଣ ଗୋ ମଗା ଶୂନ୍ୟ ଲାଗିଲା ପୁଣ। ହାଗୋ 18 ଦିନେ ମୋର କପାଳ ହେଲା। 18 ଦିନେ ମୋର କପାଳ ହେଲା। ହାଗୋ 27 ଦିନେ ମୋର ର ଗୋ ମାମୁ, ମୋର ଦାଦି ଶ୍ୱଶୁର ଆଇଛନ୍। କେନେ ଦେମି ବୋଲୁଛନ୍? ହଁ, ଜାଗା ବାଛୁଛନ୍ ତାରି। ଲୁଙ୍ଗି ଟିକେ ବନା କରି ଖୁଚ ଗୋ। କେନ୍? ଆମର ସେ ସାହାଜ ପାଣିର ସେ ସ୍ୱର୍ଣ୍ଣ ଭଇ, ସେମାନେ ମଧ୍ୟ ଗୋ ମାମୁ। ଖୁଚି ଦିଅ। ମତେ ଆର୍ ଖୁଚବା ବୋଲି କରି ଆଗ ମୁହଁକେ ଦେଖେଇ ଆନିଛନ୍। ବଢ଼ିଆ। ସେ ସ୍ୱର୍ଣ୍ଣ ଭାଇ ଆଜ୍ଞା ମଧ୍ୟ ଆମ କଳାର ସନ୍ତୁଷ୍ଟ ହେଇକି ଗୋଟେ ଭାର ମୁଦ୍ରା ଅର୍ପଣ କରିଛନ୍ତି ବେଲାନ୍ଦେବାର। ତାଙ୍କର ଦୁଃଖ ଦେଶକୁ ପ୍ରାପ୍ତ ବେଲାନ୍ଦେବାର। ମୁଇଁ ବୁଆସାନ ଟୁକେଲ ମନ ନାନୀ ହେଟା ହୋ, ହେ ବାରିକେ ନିଅ ଯେ ବିହନ କରବ। ହେ ନନୀ, ଏଇ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ ମହାଧନ୍ୟ ଲାଗିଲା ଆପଣ। ଆଗୋ 18 ଦିନ ମୋର କପାଳ ହେଲା, 27 ଦିନ ମୋର କଣ୍ଠ ଗଗିଲା, ଆଗୋ 27 ଦିନ ମୋର କଣ୍ଠ ଗଗିଲା, ଆଗୋ 36 ଦିନ ମୋର ମୁଖ ନିର୍ମାଣ, 45 ଦିନ ମୋର ନାତା ଗଗିଲା, ଆଗୋ 62 ଦିନ ମୋର ଚକ୍ଷୁ। ବୁଝଲ? ଚକ୍ଷୁ ବୋଇଲେ ବୁଝିଲୁ? ଗର୍ଭ ଭିତରେ ଚକ୍ଷୁ ଗଲେ ତ ଫାଟି ଯିବା ଗର୍ଭ। ଏ ଗର୍ଭ ଭିତରେ କାଏ ଚକ୍ଷୁ ଗଲେ ତ ଫାଟି ଯିବା ଗର୍ଭ। ଚକ୍ଷୁ ବୋଲଛନ୍, ଚକ୍ଷୁ ପରେ। ହରେ ବାରି। ତମ ପରେ ଚକ୍ଷୁ ବୋଇଲା। 62 ଦିନେ ମୋର ଚକ୍ଷୁ ବୋଇଲାକେ ତମେ ବୁଝୁଛ ଚକ୍ଷୁ ସେ କାଟବାର ଚକ୍ଷୁ। ହଏ, ହଏ। ଚକ୍ଷୁ ବୋଇଲାକେ ଚକ୍ଷୁ ବୋଲଛେ। ଇଟା ବାରିଟା କିନି? ଚକ୍ଷୁ ବୋଇଲେ ଆଁଖ, ଆଁଖ। ଆଁଖ ବୋଇଲେ? ଡିମା। ଡିମା ବୋଇଲେ? ନଜର। ଆଗୋ ମୋର ନଜର ବାଲା। ଯେତେବେଲେ ମାକେ ଗୋ ମା ମୁଁ 2 ମାସ 2 ଦିନ ଗର୍ଭ ହେବାର ପୁରି ଯାସି। ହଁ ମା। 62 ଦିନ ଯେତେବେଲେ ପୁରି ଗଲା, ହଁ ଗୋ। ମାଙ୍କର ଗର୍ଭରେ ସେ ଛୁଆର ଆଁଖ ଦୁଇଟା ଭଗବାନ ଗଢ଼ି ଆଁଖ ଦୁଇଟା ଗଢ଼ି ଦେସନ୍। ଆଗୋ 62 ଦିନ ମୋର ଚକ୍ଷୁ। ଆଚ୍ଛା। ଆଗୋ 72 ଦିନରେ ମୋର ହୃଦୟଟି ଜାଣ। ହଏ, ହଏ, ହଏ। ଆଗୋ 72 ଦିନେ ମୋର ହୃଦୟଟି ଜାଣ। ସୁର ନାନୀ ନଣଦେ ମୋ। ସୁର ନାନୀ ନଣଦେ ମୋ। ସତେ ପରବ୍ରହ୍ମ ମାତା ଗର୍ଭେ ହେଲେ ମିଲନ। ଦେଖ ପରବ୍ରହ୍ମ ମାତା ଗର୍ଭେ ହେଲେ ମିଲନ। ରହ ଗୋ, ମୋର୍ ଦାଦି ଶଶୁର କାଣା ବୋଲୁଛନ୍? ଓହୋ, ହେନ୍ତା କେଁ? ଓହୋ, ବେଲେ ବୁଢ଼ା କାଜେ ମୁଇଁ ରସିକ ନି ନ ପରେ। ଯେ ବୁଢ଼ୀ ଅଛେ ବେଲେ ସକାଲେ ହିସଲା ବାଜି। ନି ହିସଲେ ତ? ହଁ। ଆଗୋ ମାମୁଁ, ଆମର ତେ ଦାଦି ମଧ୍ୟ ଖୋଲାର ସନ୍ତୁଷ୍ଟ କେତେ ଗଡ଼ି ବାର ମୁଦ୍ରା ଅର୍ପଣ କରିଛନ୍ତି ବେଲାନ୍ଦେବାର। ତାଙ୍କ ଦୁଃଖ ଦେଶକୁ ପ୍ରାପ୍ତ ବେଲାନ୍ଦେବାର। ପ୍ରେମ ସେ ଏକବାର। ଇ ବେଲେ ଯଦି ବି ଏନ୍ତା, ଆର୍ ଘୋଙ୍ଗରା ବେଲେ କେନ୍ତା? ହେଥିର୍ ଲାଗି ମନା କରୁଥିନି ତମକେ ହିସଲୋ ଥିଲେ। ଜାନଲ? ହଁ, ହଁ, ମୋହରା ଖାଇମି। ଆଗୋ ମାମୁଁ, ତୋ ମାଙ୍କର ଗର୍ଭରେ ଗୋ ମାମୁଁ, ଭଗବାନ ତ ମାନବ ଜନ୍ମ ଗଢ଼ି ନେଲେ। ହେଲେ ଯେନ୍ତା ଆମେ ଘର ଗୁଟେ ଦୁଆର ଗୁଟେ ବନାଲେ, ଆମେ ବାଟ ଦୁଆର ଗୁଟେ କିମ୍ବା ଝରକା ଗୁଟେ କଣା ଛାଣୁଛୁଁ, ହେନ୍ତା ଗୋ ମାମୁଁ ମାନବ ଶରୀର ଭିତରେ ଯେତେବେଲେ ଭଗବାନ ଗଢ଼ିଛନ୍, ଆମର ଶରୀର ଭିତରେ କେତେଟା କଣା ଛାଣିଛନ୍? କେତେଟା? 13ଟା କଣା ଗୋ। କେତେଟା? 13ଟା। ବୁଆ, ଏମନ ମନୁଷ ଲୋକର ଦେହେ 13ଟା କଣା ଅଛେ। ହଏ। ହଏ ଗୋ ମା। ହଏ ଗୋ। ତୋର ଦିହେ ଅଛେ 13ଟା କଣା। ମା, ମୋର୍ ଦେହେ ନା 13ଟା କଣା ଗୋ। 13ଟା କଣା ଥିଲେ ଆର୍ ମନୁଷ ବାଞ୍ଚିବା ଗୋ? ବାଞ୍ଚିବା। ବାଃ। ନିଜର ବିହା ହେଲା ମାଝି ଲେଖେ ଚୁମା ଦି ଦେଲେ ଗୋ। କିଛି ନାଇଁ ମା। ହଁ ଗୋ ମାମୁଁ। କିଛି ନାଇଁ, ଖୁଶ ହେ ଯା। ହିବା ଯଦି ପାଇଛୁ ଗୋ, ମତେ ବଗଲ ପାଉଥିବୁ। ହିମାର କସମ ଖାଇଛୁ ଗୋ, କେବେ ଧୋକା ନାଇଁ ଦେବୁ। ଠିକ କଥା, ଠିକ କଥା। ଖାଇଦେମି କେତେ ଜାନୁଥିବୁ। ଇ ମହରା ଖିଆକେ ଦେଖିକରି ମୋର୍ ବବା ପ୍ରମୋଦ ବି ଢେଣା ହେଇଯାଉଛନ୍ ଗୋ। କାହା ଲାଗି ମହରା ଖାଉଛ? କାହା ଲାଗି ମହରା ବଲଛ? ନି ନ ମିଶା ଭିରା ଅଛନ୍, ନାହେଲେ ନା ଧରି ଦିତି। ହେ ଚୌକି ବାଲା ଲାଗି ଖାଇମି ଗୋ ମାମୁଁ। ହଏ। ଦେଖୁଛ, ସବେ ଯେ କୁପା ହି ବସିଛନ୍, ହେଲେ ସେମାନେ ଏକ୍ସଟ୍ରା ବସିଛନ୍ ଗୋ। ଯେତେବେଲେ ମାନବ ଜନ୍ମ ତ ଦୁର୍ଲଭ ଜନ୍ମ ଦେଲେ, ହଁ, ହଁ। ଶରୀର ଭିତରେ 13ଟା କଣା ଛାଣି ଦେଇଛନ୍। 13ଟା କଣା। ହଏ ନନୀ। ସତେ। ଯେନ୍ତା ଆମେ ଘର ବନାଲେ ବାଟ ଦ୍ୱାର କିମ୍ବା ଝରକା କଣା ଛାଣସୁଁ, ହଁ, ହଁ। ହେନ୍ତା ଭଗବାନ ମଧ୍ୟ ଆମର ଶରୀର ଭିତରେ 13ଟା କଣା ଦେଇଛନ୍ ଗୋ। ହେ 13ଟା କହ୍ନା ଅଛେ ବୋଲି କରି ମାନବ ଜାତି ସମସ୍ତେ ବଞ୍ଚି କରି ଅଛନ୍। ହଁ। ଥିଲା ଗୋ, ତାରଟା ଚୁଟି ହେଇଯାଇଛେ। ହଏ। ଲଗାଲି। ହଏ, ଲଗେଇଛେ ଗୋ। ହଁ। ତମକୁ ଟିକେ ଲାଜ ଲାଗବାର କଥା। କାଁ ହେଲା ଯେ ଲାଜ ଲାଗବା ଗୋ? ହେଲା ଯେ ଡଣ୍ କେ ଡଣ୍ ମେତାନ ସତ୍ କଥା କହ, ଡଣ୍ କେ ଡଣ୍ ମେତାନ କର। ଆର୍ କାଣା ସେ କରୁଛୁ? ଭଣବାର ସୁଖ ନାଇଁ କର। ହଁ। ବେଲେ ତମେ କହୁଛ ଯେ, ତମେ ଇଟା ଠକୁଛ, ଭଣୁଛ ବୋଲଛ। ତମର ଦୁଆର ଦିନେ ମୁସ୍ ଲୁକର ଦେହେ 13ଟା କଣା ଥିଲେ ହେବା ଥିବା। କାଏଁ ଯେ ନାଇଁ ଥିବା? ବୁଆ, ତମକେ ସତେ ବିଶ୍ୱାସ ନି ଲାଗ୍ବା? ମୁଇଁ 13ଟା କଣା ଦେଖେଇ ଦଉଛେଁ, ହେନ୍ତା ହେଲେ ତମେ ଗନୁଥ। ନାଇଁ ଦେଖାଲେ ଯେ। ନାଇଁ ଦେଖାଲେ, ଇନୁ କପଡ଼ା ଲତା ଖୁଲମି ଆର୍ ଘରକେ ପଲାମି। ନାଇଁ, ନାଇଁ, କାଁ ହେଲା ଯେ? ହଁ, ଗୁଡ଼ ଭାଙ୍ଗୁ। ଖାଲି ଟୁଣା ବକର ବକର ନକେ ତମେ। କାହାକେ ଗୋଡ଼ ଗୁଡ଼ା ଭାଙ୍ଗିଛ କି ନି ଭାଙ୍ଗବାର ବସ। ଆଗୋ ମାମୁ, ମୁଇଁ ଦେଖେଇ ଦଉଛେଁ, ତମେ ଗନୁଥ ହେନ୍ତା ହେଲେ। ସୁନ୍ଦର ଭାବେ ମା ଭଉଣୀ ବସିକି ହଇ ଗୋ ମାମୁ। 13ଟା କଣା ଆମର ଶରୀରରେ କେନ ଅଛେ ଯେ ପହଲା ଦେଖ। କହେବା ପଡ଼ବା, ତମର ଆଁଖ ଦୁଇଟା, ତମର କାନ ଦୁଇଟା, ତମର ନାକ ଦୁଇଟା, ତମର ଟୁଣ ଗୁଟେ, ବେନି ସ୍ତନ ଦୁଇଟା, ମଳ ଦ୍ୱାର ଗୁଟେ, ମୂତ୍ର ଦ୍ୱାର ଗୁଟେ, 11 ହେଲା। ରହେଲା ଦୁଇଟା କଣା। ଯେନ୍ ଆମର ଶରୀର ଭିତରୁ ଝାଲ ବାହାରୁଛେ ମାମୁ, ଦେଖବ ଯେ କାଁ ହେଇଛେ, ଆମର ଶରୀର ଭିତରେ ଲୋମ ଗୁଟେ ଗୁଟେ, ବାଲ ଗୁଟେ ଗୁଟେ ଅଛି। ତ ସେ ବାଲ ଭିତରୁ ଯେନ୍ ଝାଲ ବାହାରସି, ଇଥି କଣା ନି ଥିବା କେ ବାହାରୁଛେ କି? ଇଟା ହେଲା ଯେ 12 ନମ୍ବର କଣା। ଆଉ 13 ନମ୍ବର କଣା ଅଛେ ଯେ ଆମର ତାଲୁକା ରନ୍ଧ୍ରେ, ତାଲୁ ଭିତରେ। ଇ ତାଲୁତି ଗୁଟେ କଣା ଅଛେ ବୋଲି କରି ମାନବକେ ଯେତେବେଲେ ଭଗବାନ ମାର ଗର୍ଭେ ଗଢ଼ଲେ, ଇ ତାଲୁକେ ପହଲା କାଁଥିଲେ ଗଢ଼ଲେ? ଇଥି ଗୁଟେ କଣା ଛାଣିଥିଲେ। କାଁଥି ଲାଗି? ଇ ବାଟୁ ମାନବ ଶରୀରକେ ଜୀବନ୍ୟାସ କରବାର ଲାଗି। ନା, ନା, ଜୀବନକେ ଇ ବାଟୁ ଢୁକେଇଛନ୍। ହଇ ଗୋ ମାମୁ। ତାଲୁତି ସେ କଣା। ହଇ ଗୋ ମାମୁ। ହଁ, ଦେଖ। ହଁ, ଦେଖ। ଘଙ୍ଗ ହେଲେ ଦେଖୁଛ। ହଇ ଗୋ ମାମୁ। ହଁ। ଘଙ୍ଗ ହୁଅ ବୋଇଲେ ରେ ତ ମାପର ବାରି କୋଚୁ। ମାଝି ବାରି ବୋଇଲେ ସତେ ବାରି। ହଁ। କଣା ଡୁଙ୍ଗା ସେ କଣା ଡୁଙ୍ଗୁ। ହେନ୍ତା ନୁହେଁ ରେ ବାରି। ମାମୁ ଘରକେ କହ, ମାମୁ, ଇ କଣା ଇଛନ୍ ଆଉ ନାଇଁ ଦିଶେନ। ଯେତେବେଲେ ମାର ଗର୍ଭେ ଗୁଟେ ଛୁଆଟେ ହେସି, ହଁ, ହଁ, ହଁ। ପହଲା ତାଲୁକା ରନ୍ଧ୍ରରେ ଗୋ ମାମୁ ଗଡ଼ସନ୍ ତାଲୁକା ରନ୍ଧ୍ରକେ। ହଁ, ହଁ। ଇ ତାଲୁରେ କଣା ଗୁଟେ କାଁଥିଲେ ଛାଡ଼ସନ୍? ହଁ, ହଁ। ମାନବ ଶରୀରକେ ଜୀବନ ନ୍ୟାସ କରବାର ଲାଗି। ସମ୍ବଲପୁରୀ ଗୀତ ଗୁଟେ ବାହାରି ଥିଲା କାଁ ଯେ? କାଁ ବୋଲି କରି? କମଳା ଲଦ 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 କରୁଛେ। ସେଟା କାଣା? କାଣା? ସେଟା ହେଲା ଯେ ଆମର ତାଲୁକା ରନ୍ଧ୍ର। କ ବଳନ୍ତେ କପାଳ। କପାଳ। କ ବଳନ୍ତେ କପାଳ। ହଁ। ଲ ବଳନ୍ତେ ଲଲାଟ। ଲଲାଟ। ମ ବଳନ୍ତେ ମସ୍ତକ। ମସ୍ତକ। ବୋଲେ ଲଦ ଲଦ କରୁଥିଲା। କରୁଥିଲା। ଆରେ। ଯେନ୍ ଇ ଗାଁକେ ଆମେ ଆଇଛୁ ମାମୁ, ହଁ ମା। ଆଇଛୁ କେନ୍ ବାଟୁ? ଯେନ୍ ବାଟୁ ଆଇଛୁ ସେ ବାଟେ ଯିମୁ। ହଁ, ଇ ଲୁଡ଼େ ଆଇଛୁ। ଇ ରୁଡ଼େ ଯିମୁ। ଇ ଲୁଡ଼େ। ଗଲା ବେଲେ ଇଆଡୁ ଯିବ କି? ହେନ୍ତା ମାମୁ, ମାନବ ଶରୀରକେ ଯେନ୍ ବାଟୁ ଭଗବାନ ଜୀବନ ନ୍ୟାସ କରିଛନ୍, ହଁ ମା। ସେ ବାଟୁ ଏକା ଜୀବନଟା ପଲେଇ ଯାସି ବାହାରି କରି। ହଁ ମା। ଇଥେଲେ ଇ କଣାକେ କେହେ ଦେଖି ନି ପାରନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଏକାତି ଦିନେ ମୋର ନାଭି ଗଇଲା, ଏକାତି ଦିନେ ମୋର ନାଭି ଗଇଲା, ଆଗୋ 90 ଦିନରେ ମୋର ଗୃହ ଦ୍ୱାର କଲା, 90 ଦିନରେ ମୋର ଗୃହ ଦ୍ୱାର କଲା, ଇହ ତ ଗଲା ତ ଦିନରେ, 105 ଦିନେ ମୋର ପାଦ ଗଇଲା, ଆର୍ 210 ଦିନେ ମୋର ଅଙ୍ଗୁଲି ଜାଣ, 310 ଦିନେ ଲୋ ମୋର ନଖ। ଇ ମା ମାତୃ ଗର୍ଭେ ଜୀବ ହରି ସଙ୍ଗେ ଭାବ। ଆଗୋ ଇ ମାତୃ ଗର୍ଭେ ଜୀବ ହରି ସଙ୍ଗେ ଭାବ। ଅମୂଲ୍ୟ ରତ୍ନ ନିଧିରେ ପ୍ରକାଶ। ଲେଖେ ଦୀନ ବନ୍ଧୁ ସେ ମୂର୍ଖ ପାମର। ସୁରୁନାନୀ ନଣଦେ ମୋ। ସୁରୁନାନୀ ନଣଦେ ମୋ। ହେଲେ କୁଟିନ ମୁଣ୍ଡା ଗୁରୁଘର ନଣଦେ ମୋର। ସତେ କୁଟିନ ମୁଣ୍ଡା ଗୁରୁଘର ନଣଦେ ମୋର। ତମେ ଯ ଗୁଟେ ଗୁଟେ କର ଗନି ନେବ। ହଁ। ମାତାଙ୍କର ଗର୍ଭରେ ଯେ ମାମ 310 ଦିନ ଯେନ୍ ପୁରୁଛେ, ମା ମାନଙ୍କର ଗର୍ଭରେ ପୁରି ଯାଉଛେ ଯେ 10 ମାସ 10 ଦିନ। ଏନ୍ତା କରି ମାଙ୍କର ଗର୍ଭରେ ଭଗବାନଟା ଗଢ଼ି ନେଇଥିଲେ ମାନବ ଶରୀର। ନଖକେ ବନେଇଥିଲେ। ହେଲା ତ ନନି? ହଁ, ହଁ, ହେଲା। ହେଲା, ହେଲା, ଧାନ ଗତୁତରା ଟାଇମ ହେଲା ଦୁସରା। ମାମୁ ଘରକେ କହ, ଆମକେ ନାଇଁ ଛାଡ଼ବେ, ଆମେ ଯିମା ନଲୋ।